ତୁରନ୍ତ ସତର୍କତା ହେଲେ ବି ଠିକ୍ ସମୟ ନେ ହେବା ମେଟ୍ରିକ ସମେଟିଭ ପରୀକ୍ଷା। ଓଟିଭିକେ ପ୍ରତିକ୍ରିୟା ଦେଇକରି ସୂଚନା ଦେଲେ ସ୍କୁଲ ଆର୍ ଗଣଶିକ୍ଷା ମନ୍ତ୍ରୀ। କହିଲେ, କୋଭିଡ କଟକଣା ସଙ୍ଗେ ସ୍କୁଲ ନେ ଚାଲିଛେ ପାଠପଢ଼ା। ପଞ୍ଚାୟତ ଇଲେକ୍ସନ ଆଇନ ନେ ହେଲା ସଂଶୋଧନ। ତିନଟା ଆଇନ ନେ ସଂଶୋଧନ ନେଇକରି ଅଧ୍ୟାଦେଶ ଜାରି କଲେ ରାଜ୍ୟ ସରକାର। ପ୍ରାର୍ଥୀ ଏଫିଡେଭିଟ ଥି ଭୁଲ ତଥ୍ୟ ଦେଇଥିଲେ ଜରିମାନା ସଙ୍ଗେ 6 ମାସ ତକ୍ ଜେଲ ସଜା ବ୍ୟବସ୍ଥା। ବୌଦ୍ଧ ବଲାକିରା ନେ ଉଧାରୀ ଟଙ୍କା ମାଗବାନୁ ଜୁଏକୁ ପିଟି ପିଟି ମାରିଦେଲେ ଶଶୁର ଆର୍ ଶଲା। ତିନ୍ ଅଭିଯୁକ୍ତ ଫେରାର, ପୁଲିସର ତନାଘନା। ସିଆଡ଼େ ରାଉରକେଲା ନେ ଛାତ୍ରୀଙ୍କୁ ଛୁରୀ ଥି ହମଲା କରି ମୋବାଇଲ, ଟଙ୍କା ଲୁଟି ନେଲା ବଦମାସ। ଭିନକା ଅଞ୍ଚଳ ନେ ଜଙ୍ଗଲି ହାତୀଙ୍କର ଉତ୍ପାତୀ। 50 ଟିକିଆ ପଲ୍ ଭିତରୁ ଲେଙ୍ଗଡ଼େଇ ଲେଙ୍ଗଡ଼େଇ ଚାଲୁଛେ ଗୁଟେ ହାତୀ। ଜଲଦି ହାତୀର ଚିକିତ୍ସା କରାଯିବା କହେଲା ବନ ବିଭାଗ। ଆର୍ ଧରାପୃଷ୍ଠକେ ପ୍ରଭୁ ଯୀଶୁଙ୍କର ଅବତରଣ। ରାଜ୍ୟର ଭିନ୍ ଭିନ୍ ଜାଗାନେ ସାଦା ସିଧା ବଡ଼ଦିନ ପାଲନ। ଯୀଶୁଙ୍କର ଜନ୍ମଦିନ ଲାଗି ସବୁନେ ସେଲିବ୍ରେସନର ମାହୋଲ। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ତେଶ୍ରୀ। ହେତେ ନଜର ପକାମା ପୂରା ଖବର ଉପରେ। ଦେଶେ ଓମିକ୍ରନ୍ ଆକ୍ରାନ୍ତଙ୍କର ସଂଖ୍ୟା ବଢ଼ୁଥିଲା ବେଲେ ଜାନୁଆରୀ 5 ନେ ହେବାର୍ କେ ଥିବାର ମାଟ୍ରିକ ସମେଟିଭ ଆସେସମେଣ୍ଟ ପରୀକ୍ଷା ଯେନ୍ତା ହେଲେ ହେବା ବୋଲିକିରି ସ୍କୁଲ ଆର୍ ଗଣଶିକ୍ଷା ମନ୍ତ୍ରୀ ସମୀର ଦାଶ କହିଛନ୍। ବୋର୍ଡ ପରୀକ୍ଷା ଆଗନୁ ସମେଟିଭ ପରୀକ୍ଷା ଜରୁରୀ ଅଛେ। କରୋନା ସଂକ୍ରମଣକେ ଦେଖିକରି ଗଲା ବଛର ମେତାର ଯଦି ଜେନେରାଲ ପରୀକ୍ଷା ନାଇଁ ହେଇପାରବା, ସେ ହିସାବେ ଆସେସମେଣ୍ଟ ପରୀକ୍ଷା କାମେ ଲାଗବା ବୋଲିକିରି ମନ୍ତ୍ରୀ କହିଛନ୍। ତେବେ ସ୍କୁଲମାନକେ କଟକଣା ଭିତରେ ପାଠପଢ଼ା ଲାଗି ରାଜ୍ୟ ସରକାର ପଦକ୍ଷେପ ନେଇଛନ୍। ଇନେକରି ସ୍କୁଲମାନକେ ସତର୍କ କରାଯାଇଛେ। ତାର ସାଙ୍ଗେ ଗୋଷ୍ଠୀ ଶିକ୍ଷା ଅଧିକାରୀମାନଙ୍କର ସାଙ୍ଗେ ଶିକ୍ଷା ବିଭାଗ ରେଗୁଲାର ଯୋଗାଯୋଗ ନେ ରହିଛେ ବୋଲିକିରି ମନ୍ତ୍ରୀ କହିଛନ୍। ଇତାର ସାଙ୍ଗେ ନୋଡାଲ ଅଫିସରମାନେ ଫିର୍ ସ୍କୁଲ ଉପରେ ନଜର ରଖିଥିବାର ସେ କହିଛନ୍। ସ୍ୱାସ୍ଥ୍ୟ ବିଭାଗର ଗାଇଡଲାଇନ ହିସାବେ ସବୁ ନିୟମ ପାଲନ କରାହଉଛେ। ଇହାଦେ ସରକାରୀ ସ୍କୁଲ ନେ ସେନ୍ତା ଅସୁବିଧା ନାଇଁନ ବୋଲିକିରି ମନ୍ତ୍ରୀ କହିଛନ୍। ଅଲରେଡ଼ି ସ୍କୁଲ ପାଇଁ ଆମେ ଆଲର୍ଟ ଜାରି କରିଛୁ, ସେଇ କଥା ଅଛି, ଆମ ପୁରୁଣା ଏସ୍ଓପି ଅଛି, ଆମେ ସର୍ଭିଲାନ୍ସରେ ରଖାହେଉଛି। ନୋଡାଲ ଅଫିସରମାନେ ରେଗୁଲାରଲି ଟଚ୍ରେ ଅଛନ୍ତି, ଡିଇଓମାନଙ୍କ ସହିତ ରେଗୁଲାରଲି ବୈଠକ ହେଉଛି, ବିଭିନ୍ନ କଥାକୁ ନେଇକରି ବୈଠକ ହେଉଛି। ଆସେସମେଣ୍ଟ ପରୀକ୍ଷା ହେବ, ଯେଉଁ ପର୍ଯ୍ୟନ୍ତ ପାଠ ପଢ଼ାଯାଇଛି, ଯେଉଁ କୋର୍ସ ଯେଉଁ ପର୍ଯ୍ୟନ୍ତ କମ୍ପ୍ଲିଟ୍ ହେଇଛି, ସେୟାକୁ ଆଧାର କରି ଆସେସମେଣ୍ଟ ପରୀକ୍ଷା ହେବ। ଜେନେରାଲ ପରୀକ୍ଷା କରିପାରୁନାହୁଁ କୌଣସି ଦୃଷ୍ଟିକୋଣରୁ, ଏ ଆସେସମେଣ୍ଟ ପରୀକ୍ଷା ହିଁ ଆମ କାମରେ ଲାଗିବ। ତ୍ରିସ୍ତରୀୟ ପଞ୍ଚାୟତୀରାଜ ନିର୍ବାଚନରେ ପ୍ରାର୍ଥୀମାନେ ସତ୍ୟପାଠ ନେ ଭୁଲ ତଥ୍ୟ ଦେଲେ ହେବା ସଜା। ନିଜର ନାଁ ନେ ଥିବାର ଅପରାଧିକ ମାମଲା, ଶିକ୍ଷାଗତ ଯୋଗ୍ୟତା ଆର୍ ସମ୍ପତ୍ତି ସମ୍ପର୍କିତ ବିବରଣୀ ନେଇକରି ଭୁଲ ତଥ୍ୟ ଦେଲେ ସଜା ଭୋଗବେ ପ୍ରାର୍ଥୀ। ଏନ୍ତାକି ପ୍ରାର୍ଥୀଙ୍କୁ 6 ମାସ ତକ୍ ଜେଲ ସଜା ନାଇଁ ତ ଜରିମାନା ହେଇପାରେ। ଜରୁରୀ ହେଲେ ଜେଲ ସଜା ସାଙ୍ଗେ ଜରିମାନା ଭିଲ୍ ହେଇପାରେ। ସଜା ବ୍ୟବସ୍ଥା ସାଙ୍ଗେ ପଞ୍ଚାୟତ ପ୍ରତିନିଧିଙ୍କୁ ଜହ କ୍ଷମତା ପ୍ରଦାନ ଲାଗି ଓଡ଼ିଶା ପଞ୍ଚାୟତ ଆଇନରେ ସଂଶୋଧନ କରାହେଇଛେ। ଅଧ୍ୟାଦେଶ ଜରିଆନେ ରାଜ୍ୟ ସରକାର ପଞ୍ଚାୟତ ଆଇନରେ ସଂଶୋଧନ କରିଛନ୍। ଆଗନୁ ପଞ୍ଚାୟତ ନିର୍ବାଚନରେ ପ୍ରାର୍ଥୀମାନେ ସତ୍ୟପାଠ ଦାଖଲ କରୁଥିଲେ, ହେଲେ ତଥ୍ୟ ପ୍ରଦାନ ଜରୁରୀ ନାଇଁ ଥିଲା କି ଭୁଲ ତଥ୍ୟ ଲାଗି ସଜା ନାଇଁ ଥିଲା। ହେଥିଲାଗି ଆଏଲା ପଞ୍ଚାୟତ ନିର୍ବାଚନ ଆଗନୁ ରାଜ୍ୟ ସରକାର ସଂଶୋଧନ ଆନିକରି ସଜା ବ୍ୟବସ୍ଥା କରିଛନ୍। ଗଲାକାଲି ଆଇନ ବିଭାଗ ତରଫୁ ଅଧ୍ୟାଦେଶ ବାବଦେ ଗେଜେଟ ବିଜ୍ଞପ୍ତି ବାହାର କରାଯାଇଛେ। ବିଜ୍ଞପ୍ତି ହିସାବେ ଓଡ଼ିଶା ଗ୍ରାମ ପଞ୍ଚାୟତ ଆଇନ 1964ର ଧାରା 25, ଓଡ଼ିଶା ପଞ୍ଚାୟତ ସମିତି ଆଇନ 1959ର ଧାରା 45 ଆର୍ ଓଡ଼ିଶା ଜିଲ୍ଲା ପରିଷଦ ଆଇନ 1991ର ଧାରା 33 ନେ ସଂଶୋଧନ ଅନାହେଇଛେ। ସଂଶୋଧିତ ଆଇନ ହିସାବେ ପ୍ରାର୍ଥୀମାନେ ନାମାଙ୍କନ ପତ୍ର ଦାଖଲ ବେଲକେ ଇ ସବୁ ତଥ୍ୟ ଦେବାର ଜରୁରୀ କରାହେଇଛେ। ଆଏଲା ଫେବୃଆରୀ ନେ ହେବାର୍ କେ ଥିବାର ପଞ୍ଚାୟତ ଇଲେକ୍ସନ ନେ ନୂଆ ଆଇନ ଲାଗୁ କରାଯିବା। ସେନ୍ତା ଗ୍ରାମ ପଞ୍ଚାୟତ ଆଇନ 1964ର ଧାରା 44 ଆର୍ ପଞ୍ଚାୟତ ସମିତି ଆଇନର ଧାରା 20 ନେ ସଂଶୋଧନ କରାଯାଇକରି ପଞ୍ଚାୟତ ପ୍ରତିନିଧିମାନଙ୍କୁ ବିପର୍ଯ୍ୟୟ ମୁକାବଲା ଲାଗି ଜହ କ୍ଷମତା ପ୍ରଦାନ କରାଯାଇଛେ। ବିପର୍ଯ୍ୟୟ ବେଲକେ ରିଲିଫ, ଥଇଥାନ ଆର୍ ପୁନର୍ନିର୍ମାଣ ନେ ପଞ୍ଚାୟତ ପ୍ରତିନିଧିମାନେ ସାମିଲ ହେବେ। ଜୁଏଁକେ ବିଚ୍ ରାସ୍ତା ନେ ପିଟି ପିଟି ମର୍ଡର କଲେ ଶଶୁର ଆର୍ ଶଲା। ଅନମୁନସିଆ ଘଟଣା ଘଟିଛେ ବୌଦ୍ଧ ବାଉଁଶୁଣୀ ଥାନା ବଲାକିରା ଗାଁରେ। ଗାଁ ଦାଣେ ଜୁଏଁକେ ପିଟି ପିଟି କରି କକା, ଶଶୁର ଆର୍ ଦୁଇ ଶଲା ମର୍ଡର କରିଥିବାର ଅଭିଯୋଗ ହେଇଛେ। ମୃତକ ହେଲେ ଗୋବର୍ଦ୍ଧନ ଖଟୁଆ। ବାକି ଟଙ୍କା ମାଗବା ଲାଗି ସେ ଗଲା କାଏଲ ରାଏତ ବେଲକା କକା ଶଶୁର ଘରକେ ଯାଇଥିଲେ। ଇ ସମୟାନେ ଦୁହିଁଙ୍କର ଭିତରେ ରଡ଼ାକିଲ୍ଲା ହେଇଥିଲା। ତେବେ ଇଥି ରାଗିକରି ଶଶୁର ଅଲଗା ଦୁଇ ସହଯୋଗୀଙ୍କର ସାଙ୍ଗେ ମିଶିକରି ଗୋବର୍ଦ୍ଧନକୁ ପିଟିଥିଲେ। ଗୁରୁତର ଅବସ୍ଥାନେ ତାଙ୍କୁ ବାଉଁଶୁଣୀ ଡାକ୍ତରଖାନାନେ ଭର୍ତ୍ତି କରାହେଇଥିଲା, ହେଲେ ତାଙ୍କର ଡାକ୍ତର ତାହାଙ୍କୁ ମୃତ ଘୋଷଣା କରିଥିଲେ। ଅଭିଯୁକ୍ତମାନେ ହେଲେ ପବିତ୍ର ପ୍ରଧାନ, ବିଷ୍ଣୁ ପ୍ରଧାନ ଆର୍ ବ୍ରହ୍ମା ପ୍ରଧାନ। ମର୍ଡର ଉତାରୁ ସବୁ ଅଭିଯୁକ୍ତ ଫେରାର ଅଛନ୍। ବାଉଁଶୁଣୀ ପୁଲିସ ଘଟଣାର ତଦନ୍ତ ଚଲେଇଛେ। ଛାତ୍ରୀଙ୍କୁ ଛୁରୀନେ ହମଲା କରି ଲୁଟ୍। ରାଉରକେଲାନେ କଲେଜ ଛାତ୍ରୀଙ୍କୁ ଛୁରୀନେ ହମଲା କରି ଲୁଟ୍ ହେଇଥିବାର ଅଭିଯୋଗ ହେଇଛେ। ରିଙ୍ଗ ରୋଡର ରାଉରକେଲା ହାଉସ୍ ପାସେ ହମଲା କରି ଲୁଟ୍ ହେଇଥିବାର ଜଣାପଡ଼ିଛେ। ଜଣେ ଦୁର୍ବୃତ୍ତ ଛୁରୀନେ ହମଲା କରି ମୋବାଇଲ ଆର୍ ଟଙ୍କା ଲୁଟି ନେଇଛେ। ଛାତ୍ରୀ ଭୁବନେଶ୍ୱରନୁ ବସ୍ ଥି ରାଉରକେଲାର ଘରକେ ଫିରୁଥିଲେ। ଆହତ ଛାତ୍ରୀ ମେଡିକାଲନେ ଭର୍ତ୍ତି ହେଇଛନ୍। ମାମଲାକେ 3 ନମ୍ବର ଥାନା ପୁଲିସ ଛାନଭିନ ଚଲେଇଛେ। କୁଖ୍ୟାତ ଅପରାଧୀ ଗରିବ ପାଣ୍ଡେ ମର୍ଡର ଘଟଣାର ଖୁଲାସା କରିଛେ ତୁଷରା ପୁଲିସ। ପୁରୁଣା ଦୁଶ୍ମନୀନୁ ମର୍ଡର କରାଯାଇଥିବାର ଜଣାପଡ଼ିଛେ। ମର୍ଡର ଥି ସାମିଲ ତିନ୍ ଜଣକୁ ଗିରଫ କରିଛେ ପୁଲିସ। ଆଜ୍ ବଲାଙ୍ଗୀର ଟାଉନ ଥାନା ଠାନେ ଗୁଟେ ପ୍ରେସ ମିଟ୍ କରି ପୁରା ଘଟଣା ବାବଦେ ସବୁ ତଥ୍ୟ ଦେଇଛନ୍ ବଲାଙ୍ଗୀର ଏସଡିପିଓ ତୋଫାନ ବାଗ। ଆଜ୍ ତିନ୍ ଜଣକୁ ଗିରଫ କରି କୋର୍ଟ ଫରୱାର୍ଡ କରାହେଇଥିବାର ତୁଷରା ପୁଲିସ ସୂଚନା ଦେଇଛେ। ନାଇଁ, ଟୋଟାଲ ଚାରି ଜଣ ଥିଲେ। ଚାରି ଜଣରେ ମାନେ ଗରିବ ପାଣ୍ଡେକୁ ମାରିଦେଲେ, ଏଇ ତିନି ଜଣ ଥିଲେ, ଟୋଟାଲ ତିନି ଜଣ ଥିଲେ, ମାନେ ଏକ୍ୟୁଜ୍ ଅଛନ୍ତି ଟୋଟାଲ ତିନି ଜଣ। ସେଥିରେ ଆଉ ଅନ୍ୟ, ଏଥିରେ ଆଉ ଅନ୍ୟ କାହାର ସମ୍ପୃକ୍ତି ନାହିଁ। ସାର୍, କାରଣଟା? ଅଟୋ କାରଣଟା ହେଉଛି ଆମର ତାଙ୍କର ପୁରୁଣା ଦୁଶ୍ମନୀ ଥିଲା, ପ୍ଲସ୍ ହଠାତ୍ ସେମାନେ ବସିକି ଯେଉଁ ଯୁକ୍ତିତର୍କ ହେଲା ଟାଇମ୍ରେ ଯେଉଁ ସେମାନେ କହିବା କଥା ହେଲା ଗରିବ ପାଣ୍ଡେ ଆଗ ଆମକୁ ପିଟିଲା, ତାପରେ ଆମେ ତିନି ଜଣ ଯାକ ମିଶିକି ତାକୁ ମାରିଦେଇଛୁ। ସୁବର୍ଣ୍ଣପୁର ଜିଲ୍ଲା ବିନକା ଅଞ୍ଚଳନେ ଉତ୍ପାତ ଚଲେଇଥିବାର 50 ଟିକିଆ ହାତୀପଲ ଭିତରେ ଗୁଟେ ହାତୀର ଦେହ ଖରାପ ହେଇଛେ। ହାତୀପଲ ସାଙ୍ଗେ ଯାଉଥିଲା ବେଲେ ପଛାଡ଼େ ଗୁଟେ ହାତୀ ଲେଙ୍ଗଡ଼େ ଲେଙ୍ଗଡ଼େ ଚାଲୁଥିବାର ଦେଖବାର୍‌କେ ମିଲିଛେ। ତାର ଗୁଡ଼େ ଗୁଲି ବାଜିଥିବାର ସ୍ଥାନୀୟ ଲୁକେ କହୁଛନ୍। ଏନେଇକରି ଅଞ୍ଚଳବାସୀ ବନ ବିଭାଗକେ ଭିଲ୍ ଜନେଇଛନ୍। ସେଠେ ଖବର ପାଇଲା ଉତାରୁ ହାତୀର ଗତିବିଧି ଉପରେ ନଜର ରହିଛେ ବୋଲିକରି ବନ ବିଭାଗ କହୁଛେ। ଜଲଦି ଦିହି ବିଗିଡ଼ିଥିବାର ହାତୀ ଟ୍ରିଟମେଣ୍ଟ ଲାଗି ବ୍ୟବସ୍ଥା କରାଯିବା ବୋଲିକରି କହିଛନ୍ ଏସିଏଫ୍। ସେଠେ ଜଙ୍ଗଲି ହାତୀ ବିନକା ଏରିଆନେ ଉତ୍ପାତ ଭିଲ୍ ଚଲେଇଛନ୍। 3 ଦିନ ହେଲାନ ଦେଖୁଛୁଁ, ଆମର୍ ଇଫାଲେ ବହୁତ ହାତୀ ଆଉଛନ୍, 50-60 ପର ହାତୀ ଆଉଛନ୍। ଆଉ ସେଥିର୍ ଭିତରେ ଲୋକ୍ ଆଲୋଚନା ଏନ୍ତା ଚାଲିଛେ, ଲେଫ୍ଟ ସାଇଡ୍‌ରେ ଗୁଟେ ଦନ୍ତା ହାତୀର ଲେଫ୍ଟ ସାଇଡ୍ ଗୋଡ଼ରେ ଗୋଟେ ଗୁଲି ଫାୟାରିଂ ହେଇଛେ ବୋଲିକିରି ଆମେ ଶୁନବାର୍‌କେ ପାଉଛୁଁ। ତ ଇଥିର୍ ଭିତରେ ବନ ବିଭାଗ ଲୁକଉଛେ ଯେ ସେ ହାତୀକେ ଟ୍ରିଟମେଣ୍ଟ କରବାର୍ ଲାଗି, ଆଉ କିଛି ଟ୍ରିଟମେଣ୍ଟ ହେଇପାରିଲେ ହାତୀଟା ବଞ୍ଚି ଯାତା। ଆଉ ସେଥିର୍ ଲାଗି ସେ ଗୁଲି ବାଜିଛେ ଯେ ହିଂସ୍ର ହେଇକି ତାମାନେ ବହୁତ କ୍ଷୟକ୍ଷତି କରି ନାଇଁ, ଏଇଟା ଶୁଣୁଛି, ବାକି ହେଟା କହୁଛି ଆମେ ଯେ ସେ ବ୍ଲଡ କିଛି ବ୍ଲିଡିଂ ହଉଛି ତାର ପଛେ ପଛେ ଯାଇକିରି ନିକେ। ହଁ, ହଁ। ଆମ ଷ୍ଟାଫ୍ ମାନେ କୁହାଯାଇଛି, ତମେ ଦେଖ, ଚେକ୍ କର, ଭଲ ବ୍ଲିଡିଂ ହଉଛି କି ରଗତ ପଡିଛି ବୋଲି ଚେକ୍ କର ବୋଲି କୁହାଯାଇଛି। ଯଦି ବ୍ଲିଡିଂ ହଉଛି ବୋଲେ, ରଗତ ପଡ଼ିଗଲେ ସାଙ୍ଗେ ସାଙ୍ଗେ ତାର ଅଲଗା ତାର ନେମା ତାର ପଦକ୍ଷେପ ବୋଲି କୁହାଯାଇଛି। ଘର୍ କାମ ବେଲକେ ବାହାରଲା ଅଜଗର। ସୋନପୁର ସହର ସାହାରା ସ୍କୁଲ ପାସୁ ଅଜଗର ସାପ ଉଦ୍ଧାର ହେଇଛେ। ସାହାରା ସ୍କୁଲ ପାସେ ଗୁଟେ ନୂଆ ବିଲ୍ଡିଂ ବନା ଚାଲିଥିଲା ବେଲକେ ଅଜଗରଟା ବାହାରିଥିଲା। ସ୍ଥାନୀୟ ଲୁକେ ତୁରନ୍ତ ସ୍ନେକ୍ ହେଲ୍ପଲାଇନକେ ଖବର ଦେଇଥିଲେ। ପରେ ବନ ବିଭାଗର କର୍ମଚାରୀଙ୍କର ଆର୍ ସ୍ନେକ୍ ହେଲ୍ପଲାଇନ ସଦସ୍ୟ ଘଟଣା ଜାଗାନେ ପହଞ୍ଚି ଅଜଗରଟାକେ ଉଦ୍ଧାର କରିଛନ୍। ସାପଟାକେ ସୁରକ୍ଷିତ ହିସାବେ ପାସର ଜଙ୍ଗଲେ ଛଡ଼ାଯିବା ବୋଲିକରି ସାପ ଉଦ୍ଧାରକାରୀ ଟିମ୍ ସଦସ୍ୟ କହିଛନ୍। ଏଠାନେ ଘର୍ କାମ, ମୋର୍ ପଛପଟେ ଦେଖି ପାରୁଥିବେ, ଘରର କାମ ଚାଲିଥିଲା। ଆଉ ଏଠାନେ ଗୁଟେ ବଡ଼ ଅଜଗରଟେ ଦେଖବାର୍‌କେ ମିଲିଥିଲା। ତ ମତେ ଆମର ଫରେଷ୍ଟର ପପଲୁ ଭାଇ ଯିଏ କି ମତେ କଲ୍ କରିଥିଲେ, ଆଉ ଦା ଗୁଟେ ରେସ୍କ୍ୟୁଟେ କର୍ମା ବୋଲିକିରି। ତ ଆମର ପୁଲିସ ଆଉ ଫରେଷ୍ଟ ଡିପାର୍ଟମେଣ୍ଟ ଦୁଇ ଲୋକ ଆମେ ମିଶିକିରି ସାପକେ ମାନେ ରେସ୍କ୍ୟୁ କରି ସାରିଛୁଁ, ଆଉ ତାହାକେ ନେଇକିରି ଆମେ ଜଙ୍ଗଲରେ ଛାଡ଼ିଦେମୁ। ବଲାଙ୍ଗୀର ସହରର ଭିନ୍ ଭିନ୍ ଚର୍ଚ୍ଚ ଆର୍ ପ୍ରାର୍ଥନା ଘରେ କରୋନା କଟକଣା ଭିତରେ ମନା ହଉଛେ ଖ୍ରୀଷ୍ଟମାସ। ଗଲା କାଏଲ୍ ମଝା ରାଏତ୍‌ନେ ପ୍ରଭୁ ଯୀଶୁ ଜନମ ନେଇଥିଲେ, ତେହେରୁ ପ୍ରଭୁ ଯୀଶୁଙ୍କର ଜନ୍ମଦିନକେ ବଡ଼ା ଧୁମଧାମ ଥି ମନା ହଉଛେ। ବଲାଙ୍ଗୀରର ଆଦର୍ଶପଡ଼ା ଚର୍ଚ୍ଚନେ କେନ୍ତା ଚାଲିଛେ ସେଲିବ୍ରେସନ, ସେ ନେଇକରି ଜହ ସୂଚନା ଦଉଛନ୍ ଆମର ପଶ୍ଚିମ ଓଡ଼ିଶା ବ୍ୟୁରୋ ହେଡ୍ ମନୋରଞ୍ଜନ ଯୋଶୀ। ମେରି ଖ୍ରୀଷ୍ଟମାସ ଆପଣ ଦେଖିପାରୁଛନ୍, ଏଇଟା ହଉଛେ ବଲାଙ୍ଗୀର ଆଦର୍ଶପଡ଼ାର ଗୁଟେ ଚର୍ଚ୍ଚର ଦୃଶ୍ୟ ଆଏ। ଠିକ୍ ଅଛେ, କୋଭିଡ କଟକଣା ଅଛେ, ଉତ୍ସାହ ଅଛେ, ଉଦ୍ଦୀପନା ଅଛେ, ଯଦିଓ ଉତ୍ସବ ନାଇଁନ। କୋଭିଡ କଟକଣା ଭିତରେ ସମସ୍ତେ ଦେଖୁନ୍ ମସଗୁଲ ଅଛନ୍ ତ୍ରାଣକର୍ତ୍ତା ପ୍ରଭୁ ଯୀଶୁଙ୍କୁ ପ୍ରାର୍ଥନା କରବାରେ, ଆରାଧନା କରବାରେ। ଯଦିଓ ସମୂହ ପ୍ରାର୍ଥନା ନାଇଁନ, ଘରେ ଘରେ ପରିବାର ଲୋକର ସାଙ୍ଗେ ମିଶିକରି ସମସ୍ତେ ସେଲିବ୍ରେସନ କରୁଛନ୍। କିନ୍ତୁ ଆଜି ଯେହେତୁ କୋଭିଡ କଟକଣା ଅଛେ, ସରକାରଙ୍କର ପ୍ରଶାସନର କଟକଣା ଲାଗିଛେ, ତ ସାମୂହିକ ପ୍ରାର୍ଥନା ନାଇଁନ, ଟିକେ ମନରେ ଦୁଃଖ ଥିବା। ଆଜ୍ଞା, ମନରେ ଦୁଃଖ ତ ରହିଛେ, ସାମୂହିକ ପ୍ରାର୍ଥନା ନାଇଁନ, ସେଥିର୍ଲାଗି ଦୁଃଖ ଅଛେ। କିନ୍ତୁ ଏଥିର୍ ଲାଗି ଖୁସି ଅଛେ ଯେ ମାନେ ଈଶ୍ୱର ସବୁଠାନୁ ବଡ଼ ଗିଫ୍ଟ ଆମକେ ଦେଇଛନ୍, ଆଉ ସେ ଗିଫ୍ଟ ହଉଛେ ପ୍ରଭୁ ଯୀଶୁ ଖ୍ରୀଷ୍ଟ। ତାଙ୍କର ପୁଅଙ୍କୁ ସେ ଆମକୁ ଗିଫ୍ଟ ରୂପେ ଦେଲେ, ସେ ଗିଫ୍ଟ ଆମେ ପାଇଛୁ, ସେଠାନୁ ଖୁସି ଆଉ କିଛି ନାଇଁନ। ଯେହେତୁ ସେ ଆଜି ପ୍ରାର୍ଥନା ହଉଛି ଯେ କୋଭିଡ ଉଭେଇ ଯାଉ, ଆଗାମୀ ଦିନରେ ଫେର ଥରେ ସାମୂହିକ ନିଶ୍ଚୟ ଆଜ୍ଞା, ନିଶ୍ଚୟ। ଜଗତର ଶାନ୍ତି ପାଇଁ, ଉଦ୍ଧାର ପାଇଁ, ଆଉ ଏଇ ବିଶେଷ କରି ଏଇ କୋଭିଡ ଯେମିତି ସବୁଦିନ ଲାଗି ଅପସରି ଯିବା, ଉଭେଇ ଯିବା, ସେଥିଲାଗି ପ୍ରଭୁଙ୍କର ଠାନେ ଆମର ପ୍ରାର୍ଥନା ଅଛେ, ପ୍ରଭୁ ଯେମିତି ମହାମାରୀକେ ସମ୍ପୂର୍ଣ୍ଣ ରୂପେ ନିବୃତ୍ତ କରବେ। କେନ୍ତା ସେଲିବ୍ରେସନ ହଉଛି? ସେଲିବ୍ରେସନ ତ ବହୁତ ଭଲସେ ହଉଛେ। କୋଭିଡ କଟକଣା ଲାଗି ଟିକେ ଦୁଃଖ ଲାଗୁଛେ, କିନ୍ତୁ ଫିର ବି ବହୁତ ଆମେ ଖୁସି ଅଛୁ ଖ୍ରୀଷ୍ଟମାସର ଲାଗି। ଆର୍ ସମସ୍ତଙ୍କୁ କେକ୍ କଟା ହେଲା ନା? କେକ୍ ବନା ହେଇଛେ, କେକ୍ କଟା ହେବା ଏବେକା, ପିଠାପଣା ସବୁ ଛନା ହେଲାନ। କିନ୍ତୁ ଏଥର ଟିକେ କଟକଣା ଲାଗିଛେ ନା, ଟିକେ ଦୁଃଖ ଲାଗୁଛେ? ହଁ, ଏଥର ଦୁଃଖ ଲାଗୁଛେ ଯେହେତୁ କଟକଣା ଲାଗିଛେ, କିନ୍ତୁ ଫିର୍ ଭି ଆମେ କୋଭିଡ ଗାଇଡଲାଇନ ମାନମା, ଯେହେତୁ ଜୀବନ ଥିଲେ ଆମେ ନେକ୍ସଟ ଟାଇମ୍ ଆହୁରି ଭଲସେ ମନେଇ ପାରମୁ। ତ ଆପଣ ପ୍ରଭୁଙ୍କୁ ପ୍ରାର୍ଥନା କରୁଛନ୍ ଯେ କୋଭିଡ କେନ୍ତା କରି ଦୂରେଇ ଯାଉ, ଆଏବା ବର୍ଷ ଫେର୍ ସାମୂହିକ ପ୍ରାର୍ଥନା ହଉ, ଫେର୍ ସେଲିବ୍ରେସନ ହଉ? ତ ଆମେ ପ୍ରାର୍ଥନା କରୁଛୁଁ, ଆଉ ପ୍ରାର୍ଥନା ଦ୍ୱାରା ଏକା ପ୍ରଭୁ ଆମକୁ ରକ୍ଷା କଲେ। ବିଗତ ବର୍ଷ କେନ୍ତା ପରିସ୍ଥିତି ହେଇଥିଲା, ଆପଣମାନେ ସମସ୍ତେ ଜାଣିଛନ୍, କିନ୍ତୁ ପ୍ରଭୁ ସେ ବିଷୟକେ ବି ଆମକୁ ଯଦି ରକ୍ଷା କଲେ, ତ ଇ ବିଷୟ ବି ପ୍ରଭୁ ଆମକୁ ରକ୍ଷା କରବେ, ସେଟା ଆମେ ପ୍ରାର୍ଥନା କରୁ। ଘର ଲୋକର ସାଙ୍ଗେ ଆମ ପରିବାର ସମସ୍ତେ ମିଶିକରି, ଯେହେତୁ ସାମୂହିକ ନାଇଁ ପାରବାର୍, ପରିବାର ସମସ୍ତେ ମିଶିକରି ନିଜେ ଭୋଜି ଭାତ କରିକି ନିଜେ କରୁଛୁ, ସେଲିବ୍ରେସନ କରୁଛୁ। ଆର୍ ଅନ୍ୟମାନଙ୍କୁ ବି ଆମେ ଯଦି ଆମର ସେ ପିଠାପଣା ତାଙ୍କୁ ସେୟାର କରୁଛୁ, ସେମାନେ ବି ଯେନ୍ତା ସେଥିରେ ଆନନ୍ଦ ନେଇପାରବେ। ପ୍ରଭୁଙ୍କୁ ଯେତେବେଳେ ପ୍ରାର୍ଥନା କରୁଛନ୍, କେତେ ଖୁସି ଅଛନ୍? ନିଶ୍ଚିତ ଭାବରେ ଦୁଃଖ ତ ଅଛେ ଆଜ୍ଞା, ଯେହେତୁ ମୁଇଁ ଆମର୍ ପଡ଼ାରେ ମୁଇଁ ତାମାନେ ପ୍ରଧାନ ଗାୟକ ହିସାବରେ ଅଛେ, ତ ସମସ୍ତେ ଯେତେବେଲେ ନାଚି ଗାଇ ଉଠସନ୍, ସେତେବେଲେ ବହୁତ ଖୁସି ଲାଗ୍ସି ଆର୍ ବହୁତ ଆନନ୍ଦ କରସନ୍ ସମସ୍ତେ। ତ ଇ ବର୍ଷ ସେ ଜିନିଷଟା ହେଇ ନାଇଁ ପାରବାର୍ ସତ୍ କଥା, କିନ୍ତୁ ସମସ୍ତଙ୍କର ମଧ୍ୟରେ ଖୁସି ଆଉ ଆନନ୍ଦ ଅଛେ, ଆଉ ସମସ୍ତେ ନିଜର ନିଜର, ହଁ ଆଜ୍ଞା। ପ୍ରଭୁଙ୍କୁ ପ୍ରାର୍ଥନା କରୁଛନ୍ ଯେ ଇ କୋଭିଡ ମହାମାରୀ କେନ୍ତା କରି ପଲେଇ ଯାଉ, ଆଏବା ବର୍ଷ ଫେର୍ ସାମୂହିକ ପ୍ରାର୍ଥନା ହଉ, ଫେର୍ ସେଲିବ୍ରେସନ ହଉ, ବଡ଼ ଦିନକେ ବଡ଼ ଆକାରରେ ସେଲିବ୍ରେଟ କରିପାରୁ। ବଲାଙ୍ଗୀରରୁ କ୍ୟାମେରା ପର୍ସନ କରୁଣାକରର ସାଙ୍ଗେ ମନୋରଞ୍ଜନ, ଓଟିଭି। ଆଜ୍ ପବିତ୍ର ବଡ଼ଦିନ, ଯାହାକେ ନେଇକରି ସବୁନେ ଜୋରଦାର ସେଲିବ୍ରେସନ। ରାଉରକେଲା ସହରେ ଭିଲ୍ ବଡ଼ା ଧୁମଧାମନେ ପାଲିତ ହେଇଛେ ବଡ଼ଦିନ। ହମିରପୁର ଚର୍ଚ୍ଚନେ କେନ୍ତା ଚାଲିଛେ ସେଲିବ୍ରେସନ, ସେ ବାବଦେ ଯାହା ସୂଚନା ଦଉଛନ୍ ଆମର ରାଉରକେଲା ବ୍ୟୁରୋ ହେଡ୍ ପବନ ତିୱାରୀ। ଆଏଜ୍ ହଉଛେ ବଡ଼ଦିନ। ରାଉରକେଲା ସହରକେ ଯେନ୍ ମିନି ଇଣ୍ଡିଆ କୁହାଯାଇଥିସି, ରାଉରକେଲା ସହରରେ ବି ଯେନ୍ ଖ୍ରୀଷ୍ଟ ଧର୍ମର ଯେନ୍ ଲୋକମାନେ ଅଛନ୍, ସେମାନେ ବି ବଡ଼ା ଧୁମଧାମରେ ବଡ଼ଦିନକେ ମନେଇଛନ୍। କିନ୍ତୁ ଯେହେତୁ କରୋନା କଟକଣା ଅଛେ, ହେଥିଲାଗି ଭିଡ଼ ନାଇଁ ଜନି, ଗ୍ରୁପ୍ ଗ୍ରୁପ୍‌ରେ ଆସିକରି ଯୀଶୁ ଖ୍ରୀଷ୍ଟଙ୍କୁ ସେମାନେ ଦର୍ଶନ କରୁଛନ୍, ତାଙ୍କର ଆଶୀର୍ବାଦ ନଉଛନ୍। ତ ଆମର ସାଙ୍ଗେ ଫାଦର ଅଛନ୍, ତାଙ୍କର ପ୍ରତିକ୍ରିୟା ନେମା ଯେ ସାର୍, କ'ଣ କହିବା ପାଇଁ ଚାହିଁବେ, ଯେହେତୁ ଆଜି ଏତେ ବଡ଼ ଦିନ, ବଡ଼ ଦିନ ଆଜି ଆପଣମାନେ ସମସ୍ତଙ୍କ ପାଇଁ, ବିଶ୍ୱବାସୀଙ୍କ ପାଇଁ ଆଜି ପବିତ୍ର ଦିନ? ଆଜ୍ ଆମେ ବହୁତ ଖୁସି ମନାଉଛୁଁ, କାରଣ ଆମର ପ୍ରଭୁ ଏ ଧରାପୃଷ୍ଠରେ ଆସଲେ, ଆଉ ଯେନ୍ତା କୁହା ହେଲା, ଏ ତ ପୁରା ଦୁନିଆରେ ପରବ ମନାଉଛନ୍, ଆଉ ଆମେ ବି ଖୁସି। ବହୁତ ଧୁମଧାମରେ ଆମେ ଆଗ ବର୍ଷମାନଙ୍କରେ ଏ ପରବଟା ମନାଉଥିଲୁ, କିନ୍ତୁ ଏ ବର୍ଷ ହେତି ହୋଇ ନି ପାରଲା। ମଧ୍ୟରାତ୍ରିରେ ବି ଆମେ ପ୍ରାର୍ଥନା କରିଥିଲୁ, କିନ୍ତୁ ଏ ବର୍ଷ ସେଟା କରି ନି ପାରଲୁ। ଆଉ ଏଖେନ୍ ସକାଲେ ଛୋଟ ଛୋଟ ଗ୍ରୁପରେ ଆସିକରି ପ୍ରଭୁକେ ଦର୍ଶନ କରିକରି ଯାଉଛନ୍। ଆଉ ସରକାର ବି ଆମକେ ବଢ଼ିଆ କରି ଗାଇଡ଼ଲାଇନ୍ସ ଦେଉଛନ୍, କାରଣ କି ସବୁଠୁ ମୂଲ୍ୟବାନ ଆଏ ଆମର ଜୀବନ। ସେଇ ଯଦି ଆମେ ବେମାର ସାର ପଡ଼ିଯିମା ହେଲେ ମହା ମୁସ୍କିଲ। ହେଥିର୍ ଲାଗି ସରକାରର ଯୋଉ ଗାଇଡ଼ଲାଇନ୍ସ ଅଛେ, ଏଟା ପାଳନ କରିକି ଆମର ଲୋକମାନେ ବି, ଆମ ଖ୍ରୀଷ୍ଟ ଭାଇ ଭଉଣୀମାନେ, ଅନ୍ୟ ଭାଇ ଭଉଣୀମାନେ ଆସିକରି ବି ଯୀଶୁକେ ଦର୍ଶନ କରୁଛନ୍। ଏଟା ଖୁସିର କଥା ଆଏ। ଯେତେବେଳେ ରାତିରେ ଯେନ୍ କହେସନ୍, ଆପଣଙ୍କର ଯେନ୍ ଦେଖିଥିବେ ଗଲା ବର୍ଷ ମାନଙ୍କ ଆମେ ବି ଆଏସୁଁ, ଦେଖସୁଁ, ଆପଣ ଯଜ୍ଞ ହେସି, ପୂଜା ହେସି, ଯେନ୍ ପରମ୍ପରା ଯେନ୍ଟା ଅଛେ, ସେ ପରମ୍ପରାରେ କେନ୍ସି ପ୍ରକାର ରୋକ ନାଇଁ ଲାଗି, ପରମ୍ପରା କରିଛନ୍, ଆପଣ ବି ପାଳନ କରିଛନ୍, ସେ ପରମ୍ପରା କାଣା କାଣା କରିଥିଲେ ରାତିରେ? ରାତିରେ ଆମର, ଆମେ ବିଶ୍ୱାସ କରୁ ଆମ ପ୍ରଭୁ ମଧ୍ୟରାତ୍ରିରେ ଜନ୍ମ ହେଲେ, କିନ୍ତୁ ଆମେ ଆମ ଭାଇ ଭଉଣୀମାନଙ୍କୁ କହିଦେଉଛୁ ଯେ ସେମାନେ ନିଜ ଘରେ ରହି ପ୍ରାର୍ଥନା କରିବେ, ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କ ନିଜ ପରିବାରରେ ସେମାନେ ସ୍ୱାଗତ କରିବେ। ଆଉ ତାଙ୍କୁ ଆମେ ଇନଷ୍ଟ୍ରକ୍ସନ୍ ଦେଇକି କହୁଛୁ ଯେ ଘରେ ରହି ପ୍ରଭୁ ଯୀଶୁ ଖ୍ରୀଷ୍ଟଙ୍କର ଯେଉଁ ଜନ୍ମ ପର୍ବ ଅଛି, ସେଇ ସମୟଟା ନିଜ ଘରେ ହିଁ ପାଳନ କର ଆଉ ପ୍ରାର୍ଥନା କର। ଆଉ ସେମାନେ ନିଜେ ଘରେ ଛୋଟ ଛୋଟ ଚାର୍ନି ଯାହାକୁ କହୁଛୁ, ଯେଉଁଠି ଯୀଶୁ ଖ୍ରୀଷ୍ଟଙ୍କର ଜନ୍ମର ପୁରା ସିନେରୀ ଦିଆଯାଏ, ସେମାନେ ନିଜ ଘରେ ବି ଛୋଟ ଛୋଟ କରିକି ସେଠି ପ୍ରାର୍ଥନା କରୁଛନ୍ତି। ଦେଖୁନ୍, କେନ୍ତା ସୁନ୍ଦର ପରିବେଶ ହେଇଛେ। ଯେନ୍ କୁହାଯାଉଥିଲା, ଯେନ୍ ଆପଣଙ୍କର ଯେନ୍ କୁହାହେସି, ଯେନ୍ ମେଣ୍ଢାଶାଳ ଭିତରେ ଯେନ୍ ଯୀଶୁଙ୍କର ଜନ୍ମ ହେଇଥିଲା, ହେନ୍ତା ପ୍ରକାର ପୁରା ପରିବେଶ କରାହେଇଛେ। ଆମେ ଏଠି ପ୍ରତିକ୍ରିୟା ବି ନେମା। ଆଜ୍ଞା, କାଣା କହବାର୍ ଲାଗି ଚାହିଁବେ? ଆପଣ ପରିବାର ଲୋକଙ୍କ ସାଙ୍ଗେ ଆଇଛନ୍, ଯୀଶୁଙ୍କୁ ଆଜି ଦର୍ଶନ କରୁଛନ୍, କାଣା କହବାର୍ ଲାଗି ଚାହିଁବେ? ବହୁତ ବହୁତ ଖୁସିର ଦିନ ଆଜି ଦିନଟା। ପ୍ରତିବର୍ଷରେ ଆମର ତ ଖ୍ରୀଷ୍ଟିଆନରେ ବେଶୀ ମାନେ ପର୍ବ ନାହିଁ, ଆଉ ମେନଲି ଆମେ ଏଇ ଜନ୍ମ ପର୍ବ 25 ଡିସେମ୍ବରକୁ ମାନିଥାଉ। ଆଉ ଯେଉଁ ଭଳିଆ ଆମର ଏଇ ଯେଉଁ ସୁନ୍ଦର ଜାଗାଟା ବନା ହେଇଛି, ଯେଉଁ ଭଳିଆ ଇତିହାସ ଦେଖିବେ, ଯଦି ଯୀଶୁ ଏଭଳିଆ ଜନ୍ମ ନେଇଥିଲେ, ସେ ଗୋଟେ ଗରିବ ଘରରୁ ଥିଲେ, ତାଙ୍କ ପାଖରେ ଘର ନଥିଲା, ସେ ଯେଉଁ ପୁଆଳରେ ଚର୍ନିରେ ହିଁ ସେମାନେ ଜନ୍ମ ହେଇଥିଲେ। ଆଉ ବହୁତ ବହୁତ ଖୁସିର ଦିନ। ପ୍ରଭୁ ଯୀଶୁ କହନ୍ତି ସମସ୍ତଙ୍କ ଶାନ୍ତିର ପ୍ରତୀକ ଥିଲେ। ସେ ଆମକୁ ଶିଖାନ୍ତି, ସମସ୍ତଙ୍କର ଖୁସିରେ ଥାଅ, ଶାନ୍ତିରେ ଥାଅ, କାହା ସହିତ ଝଗଡ଼ା କରନି। ଆଉ ଆମେ ସେଇ ସିଷ୍ଟମେଟିକଟା ଫଲୋ କରୁଛୁ। ଆଉ ବହୁତ ବହୁତ ଧନ୍ୟବାଦ ସମସ୍ତଙ୍କୁ, ମୋ ଓଡ଼ିଶାବାସୀଙ୍କୁ। ଆର୍ ପ୍ରଭୁ ଯୀଶୁଙ୍କୁ ସେମାନେ ଆଶୀର୍ବାଦ ଭିକ୍ଷା କରୁଛନ୍, ଯେନ୍ତା ଇ ଯେନ୍ କରୋନା ମହାମାରୀ ଯେନ୍ ଅଛେ, ସେଟା ଆଏବାର ବର୍ଷକେ ଯେନ୍ତା ନାଇଁ ଥିବା। ଆର୍ ଫେର୍ ଥରେ ଇ ବଡ଼ଦିନ ଏବଂ ଏକ୍ସମାସକେ ବା ଖ୍ରୀଷ୍ଟମାସ ଯେନ୍ ପାଳନ କରାହଉଛେ, ତାକେ ଭଲ୍ ଭାବରେ ପାଳନ କରାଯାଇ ପାରବା। ରାଉରକେଲା କ୍ୟାମେରା ପର୍ସନ ଗଣେଶ ସାହୁଙ୍କର ସାଙ୍ଗେ ପବନ ତିୱାରୀ, ଓଟିଭି। ଆମେ ଅଲଗା ଖବରକେ। ରାଜ୍ୟେ ଶୀତ ବଢ଼ୁଥିଲା ବେଲେ ସୁବର୍ଣ୍ଣପୁର ଜିଲ୍ଲାନେ ଭିଲ୍ ଇତାର ପ୍ରଭାବ ଜୋର ରହିଛେ। ଗଲା କିଛି ଦିନ ହେଲା ଶୀତେ ଥରୁଛେ ପୁରା ସହର। ବେଲ୍ ବୁଡ଼ଲେ କି ସହରେ ଲୁକେ ଜାଡ଼ଥି ଥରୁଛନ୍। ଦୁକାନ ବଜାର ଭିଲ୍ ଛିନା ଛିନା ହେଇଯାଉଛେ। ସୁବର୍ଣ୍ଣପୁରର ଶୀତକେ ନେଇକରି ଜହ ସୂଚନା ଦଉଛନ୍ ଆମର ସୁବର୍ଣ୍ଣପୁର ପ୍ରତିନିଧି ରବୀନ୍ଦ୍ର ହୋତା। ଗଲା କିଛି ଦିନ ହେଲାନ ସୋନପୁରନେ ଶୀତ ବଢ଼ିଛେ। ଯେନ୍ ହିସାବରେ ଶୀତ ବଢ଼ିଛେ, ସାରା ରାଜ୍ୟେ ଯଦି ଦେଖମା, ସୋନପୁର କେତେବେଳେ ୟେଲୋ ୱାର୍ଣ୍ଣିଂରେ ରହୁଛେ, କେତେବେଳେ ଅରେଞ୍ଜ ୱାର୍ଣ୍ଣିଂରେ ରହୁଛେ। ତ ନିଶ୍ଚିତ ଭାବରେ ସୋନପୁର ଜିଲ୍ଲାବାସୀ ଇ ଶୀତରେ ଟିକେ ଡହକ ବିକଲ ହଉଛନ୍। ତ ସକାଳୁ ସକାଳୁ ଯେନ୍ମାନେ ମର୍ଣ୍ଣିଂ ୱାକ୍‌ରେ ଆସିଛନ୍, ତାକର ସାଙ୍ଗେ କଥା ହମା। ବର୍ତ୍ତମାନ ଆମେ ସୋନପୁରର ଫରେଷ୍ଟ ପାର୍କରେ ଅଛୁ। ମ୍ୟାଡ଼ାମ୍, କହେବେ ଶୀତ କେନ୍ତା ବଢ଼ିଛେ ଏବଂ ସକାଳୁ ଯେତେବେଳେ ବାହାରୁଛନ୍ ମର୍ଣ୍ଣିଂ ୱାକ୍‌ରେ, ଶୀତ ବସ୍ତ୍ର ପିନ୍ଧିକିରି କେନ୍ତା ବାହାରୁଛନ୍? ଶୀତ ତ ବହୁତ ବଢ଼ି ଯାଇଛେ। ସବୁ ଯାକ ଶୀତ ବସ୍ତ୍ର ପିନ୍ଧିକି ବାହାରେ ପଡୁଛେ, ସ୍ୱେଟର, ମଫଲର, ସୁଜ୍ ସବୁ ପିନ୍ଧିକିରି ଆସୁଛୁ, ଫିର୍ ବି ଶୀତ ବହୁତ ରହୁଛି। ହଁ, ଏବେ ଶୀତ ଏମିତି ପ୍ରବଳ ହେଇଯାଇଛି ଯେ ଲୋକମାନେ କଧରି ଦଉଛନ୍ ଆସବାର୍ ଲାଗି। ଆଉ ତ ଆଗରୁ 4:30ଟାରୁ ପାର୍କ ବି ଖୋଲା ହଉଥିଲା, ଆଉ ବହୁତ ଗ୍ରାହକମାନେ ବି ଆସୁଥିଲେ 100ଟା 200ଟା ଆଡ଼େ। ଆଉ ଏବେ ତ 50ଟା ବି ନାହିଁ, ଏତେ ମାନେ ଥଣ୍ଡା ବଢ଼ି ଯାଇଛି ଯେ ପୁରା। ଆପଣମାନେ ଆଗରୁ କେତେବେଳେ ବାହାରୁଥିଲେ, ଏବେ କେତେବେଳେ ବାହାରୁଛନ୍ ଶୀତର ଲାଗି? ଆଗରୁ ଆମେ ଆସୁଥିଲୁ ଏମିତି 4:45 ଆଡ଼େ ଏମିତି ଆସୁଥିଲୁ, ଏବେ ତ 5:30 ହେଇଯାଉଛି ଆସବାର୍ ଲାଗି। କେନ୍ତି ମର୍ଣ୍ଣିଂ ୱାକ୍ କରୁଛେ, କେନ୍ତା ଶୀତ ବଢ଼ିଛେ? ଶୀତ ତ ଆଜ୍ଞା ବହୁତ ବଢ଼ି ଯାଇଛେ ଇହାଦେ। ଆର୍ ଆମେ ଆଗ 4ଟାରୁ ଆଉଥିଲୁ, ଏବେ ସେ ଶୀତ ବହୁତ ବଢ଼ି ଯିବାର୍ ଲାଗି ଏବେ 5ଟା, 5:20 ବି ହେଇଯାଉଛି। ଆଗରୁ ତ ହେନ୍ତା ଉଷୁମ ଲାଗୁଥିଲା, ଇହାଦେ କାଁ ହଉଛି କି ଇହାଦେ ଥଣ୍ଡା ଲାଗି ବଢ଼ି ଯାଇଛେ। ଆଉ ଝାଲ ନାଇଁ ବାହାରିବ। ନିଶ୍ଚିତ ଭାବେ ସୋନପୁରରେ ଯେନ୍ ହିସାବରେ ଶୀତ ବଢ଼ିଛେ, ଯାହା କହୁଥିଲେ, ଯେତେବେଳେ ମର୍ଣ୍ଣିଂ ୱାକ୍‌ରେ ଆଗରୁ ବାହାରୁଥିଲେ, 4 ବଜେ ବାହାରୁଥିଲେ, କିନ୍ତୁ ଶୀତ ଏନ୍ତା ବଢ଼ିଛେ, ବାଧ୍ୟ ହେଇକିରି ଟିକେ ବିଳମ୍ବରେ ହିଁ ବାହାରୁଛନ୍। ଏବଂ ଇ ଫରେଷ୍ଟ ପାର୍କର କଥା ଯଦି କହମା, ଗତ କିଛି ଦିନ ଆଗରୁ ଯେନ୍ ଲୋକଙ୍କର ଗହଳି ଲାଗୁଥିଲା ମର୍ଣ୍ଣିଂ ୱାକ୍ ଲାଗି, ଶୀତ ଯେହେତୁ ବଢ଼ିଛେ, ବହୁତ ଲୋକ ବି କମି ଯାଇଛନ୍ ଏବଂ ନିଶ୍ଚିତ ଭାବରେ ଶୀତ ଭିତରେ ଲୋକ ଟିକେ କଷ୍ଟ ଅନୁଭବ କରୁଛନ୍। ସୋନପୁରନୁ ରବୀନ୍ଦ୍ର ହୋତା, ଓଟିଭି। ସୁବର୍ଣ୍ଣପୁର ଜିଲ୍ଲା ବିନକା ବ୍ଲକ ଜାମପାଲିନେ ପହଲା ଥର ଲାଗି ମୂଲ ହେଇଛେ ଜଲନ୍ଧର ଦରବାର। ମହାରାଜା ଜଲନ୍ଧରଙ୍କର ଅତ୍ୟାଚାରନେ ଥରହର ଦେବଗଡ଼। ସେନ୍ତା ଜଲନ୍ଧରଙ୍କର ରାଜ୍ୟାଭିଷେକ ହେଲା ଉତାରୁ ବୃନ୍ଦାବତୀଙ୍କୁ ବିହା କରବାର ସାଙ୍ଗେ ସ୍ୱର୍ଗପୁରକେ ହମଲା କରିଥିଲେ। ତେହେରୁ ମାତା ପାର୍ବତୀଙ୍କର ପାସକେ ଯାଇଥିବାର ମେତାର ଭିନ୍ ଭିନ୍ ପୌରାଣିକ ଚିତ୍ରକେ ବଡ଼ା ସୁନ୍ଦର କରି କଲାକାରମାନେ ଦେଖେଇଛନ୍। ଜଲନ୍ଧର ଦରବାରନେ ଭିନ୍ ଭିନ୍ ରକମର ସାଂସ୍କୃତିକ କାର୍ଯ୍ୟକ୍ରମ ହେଇଥିଲା ବେଲେ ବିନକା ଲୁକେ ଭିଲ୍ ମନ ଭରି କରି କାର୍ଯ୍ୟକ୍ରମର ମଜା ନେଇଥିଲେ। ବୀରାଧିବୀର ବର ପ୍ରବଳ ପ୍ରତାପୀ ଜଳନ୍ଧର ମୁଁ ଏ ସିନ୍ଧୁ ନଗରେ। ରୁଦ୍ର କୋପାନଳେ ଜନ୍ମ ମୋର, ନାହିଁ ଭୟ, ନାହିଁ ଭ୍ରାନ୍ତି, ନାହିଁ ଅନୁଶୋଚନା। ମହାପୁରାଣର କିଛି ଚରିତ୍ରକୁ ନେଇକରି ଗୁଟେ ଜଲନ୍ଧର ଦରବାର କରାହେଇଛେ। ସେଟାକେ ସମସ୍ତେ ସୁରୁଖୁରୁରେ ଦେଖିପାରବେ ବୋଲିକିରି ଆମେ ଗାଁରେ ମିଟିଂ କରିକିରି ସବୁ ଶାନ୍ତି ଶୃଙ୍ଖଳା ବାହିନୀ, ପୋଲିସ ପ୍ରଶାସନ ଠାରୁ ଆମେ ଅନୁମତି ଆନିକି ତାଙ୍କ ନିୟମ କାନୁନ ମାନିକି ଆମେ ଯାତ୍ରାଟା ଚଲେଇଛୁ। ପଞ୍ଚାୟତ ଅଫିସ ବନାଲା ଉତାରୁ ଦୁଇ ଗାଁ ଭିତରେ ଛିଡ଼ଲା ଝମେଲା। ନୂଆପଡ଼ା ଜିଲ୍ଲା କୋମନା ବ୍ଲକ ଧର୍ଲାମୁଣ୍ଡା ଆର୍ ଛତା ଗାଁ ଭିତରେ ଗଲା 5 ବଛର ଧରି ଝମେଲା ଥିଲା। ଦୁଇ ଗାଁ ନିଜର ଅଞ୍ଚଳନେ ପଞ୍ଚାୟତ ଅଫିସ ବନାବା ଲାଗି ଜିଦ୍ ନେଥିଲେ। ହେଲେ ସମାଧାନ ହିସାବେ ଦୁଇ ଗାଁର ମଝା ଅଞ୍ଚଳନେ ବନା ହେଲା ଧର୍ଲାମୁଣ୍ଡାର ପଞ୍ଚାୟତ ଅଫିସ। ଏତାର ଉଦ୍ଘାଟନ କରିଥିଲେ ନୂଆପଡ଼ା ଏମଏଲଏ ରାଜେନ୍ଦ୍ର ପ୍ରସାଦ ଢୋଲକିଆ। ଦୁହି ଧର୍ଲାମୁଣ୍ଡା ଆର୍ ଛତା ଗାଁର ଲୋକ୍ ମିଶିକରି ବାଜା ବଜେଇ ସଂକୀର୍ତ୍ତନ କରି ଉଦ୍ଘାଟନ ଉତ୍ସବନେ ସାମିଲ ହେଇଥିଲେ। ସରପଞ୍ଚଙ୍କର ସାଙ୍ଗେ ଜିଲ୍ଲା ପରିଷଦ ଅଧ୍ୟକ୍ଷା, କୋମନା ବ୍ଲକ ଅଧ୍ୟକ୍ଷା ଇ ଅବସରନେ ଉପସ୍ଥିତ ଥିଲେ। ଏଇ ଢୋରଲା ଗ୍ରାମ ପଞ୍ଚାୟତର ଛୋଟରୁ ବଡ଼ ପର୍ଯ୍ୟନ୍ତ, ଆଉ ଏଇଠି ଯାହା ହଉ, ଏଇ ଉତ୍କଳ ଜନନୀ ମାତାଙ୍କର, ମାଟି ମାଙ୍କର ଆଶୀର୍ବାଦରୁ ଏ ଆମର ପଞ୍ଚାୟତର ଗରିବ ଲୋକଙ୍କର ବିକାଶର ଯୋଜନା ପାଇଁ ବହୁତ ଜିନିଷ ଆଜି ଲୋକ ସୁବିଧା ପାଇପାରିଛନ୍। ଆଉ ଆଜି ବହୁତ ଗାଁର ଖୁସିରେ ଛୋଟଠୁ ବଡ଼ ପର୍ଯ୍ୟନ୍ତ ଆସି ଏଇଠି ସମସ୍ତେ ଏଇନେ ଭଜନର ବ୍ୟବସ୍ଥା କରାହେଇଥିଲା। ଆଉ ସମସ୍ତେ ଗ୍ରାମବାସୀ ଖୁସିରେ ଅଛନ୍। ନୂଆ ପଞ୍ଚାୟତ ଭବନର ଉଦ୍ଘାଟନ ହେଇଛି, ସେଥିପାଇଁ ମୁଁ ସରପଞ୍ଚ ଏବଂ ସମିତି ତାଙ୍କୁ ଅଶେଷ ଅଶେଷ ଧନ୍ୟବାଦ ଦେଉଛି। ସଙ୍ଗେ ସଙ୍ଗେ ସେ ଯେନ୍ ପ୍ରକାରର ବିକାଶ କାର୍ଯ୍ୟକ୍ରମ କରିଛନ୍ତି ଏହି ପଞ୍ଚାୟତରେ, ତାକୁ ପାଇଁ ବି ଅଶେଷ ଅଶେଷ ଧନ୍ୟବାଦ। ତ ମୁଁ ନୂତନ ବର୍ଷ 2022ର ସମସ୍ତଙ୍କୁ ହାର୍ଦ୍ଦିକ ଶୁଭେଚ୍ଛା ଅଭିନନ୍ଦନ ଜଣାଇ ମୋର ବକ୍ତବ୍ୟ ଶେଷ କରିବି। ବଲାଙ୍ଗୀର ସହର ଭିତରେ ଇହାଦେ ଚେସ୍ ଖେଲର ମଜା। ପହେଲା ଥର ଲାଗି ବଲାଙ୍ଗୀରରେ ଗଲା 23 ତାରିଖନୁ ମୂଲ ହେଇଛେ 4 ଦିନିଆ Open State FIDE Rating Chess Tournament। Balangir ଜିଲ୍ଲା ଚେସ୍ ଆସୋସିଏସନ ଦ୍ୱାରା ସୁଦପଡ଼ା ଯୁବକ ସଂଘ ଆର୍ ଅଲ୍ ଓଡ଼ିଶା ଚେସ୍ ସଂଘର ସହାୟତା ନେ ସ୍ଥାନୀୟ ସୁଦପଡ଼ା କଲ୍ୟାଣ ମଣ୍ଡପ ଠାନେ ଆୟୋଜିତ ହେଉଛେ ଇ ଟୁର୍ଣ୍ଣାମେଣ୍ଟ। 22ଟା ଜିଲ୍ଲାର 165 ଜଣ ଖେଳାଳି ଏଥି ଭାଗ ନେଇଛନ୍। ଖାଲି ବଲାଙ୍ଗୀର ଜିଲ୍ଲାର 40 ଜଣ ଖେଳାଳି ଅଛନ୍। ଏଠାନେ ଭାଗ ନେଇଥିବାର ଖେଳାଳିମାନକୁ ରେଟିଂ ଦିଆଯିବା, ଯାହା ଲାଗି ଆଗକେ ଇଣ୍ଟରନ୍ୟାସନାଲ ଚେସ୍ ଟୁର୍ଣ୍ଣାମେଣ୍ଟ ନେ ଭାଗ ନେଇ ପାରବେ ଖେଳାଳି। ବଲାଙ୍ଗୀର ଜିଲ୍ଲାନୁ ପାଖାପାଖି 10 ଜଣ ଇଣ୍ଟରନ୍ୟାସନାଲ ଚେସ୍ ଟୁର୍ଣ୍ଣାମେଣ୍ଟ ନେ ଭାଗ ନେବା ଖେଳାଳି ଇ ଟୁର୍ଣ୍ଣାମେଣ୍ଟ ନୁ ଭାଗ ନେବେ ବୋଲିକରି ଆଶା ରଖିଛନ୍ ଆୟୋଜକ। ହଁ, ରେଟିଂ ପାଇଲେ, କାରଣ ଓଡ଼ିଶାରେ ବହୁତ କମ୍ ରେଟିଂ ଟୁର୍ଣ୍ଣାମେଣ୍ଟ ହୁଏ, କିନ୍ତୁ ଏବେ ବଲାଙ୍ଗୀର ନେଇଛି ଗୋଟେ ନୂଆ ପଦକ୍ଷେପ ରେଟିଂ ଟୁର୍ଣ୍ଣାମେଣ୍ଟ କରିବା ପାଇଁ। ତେଣୁକରି ଭଲ ଲାଗୁଛି। ଟୁର୍ଣ୍ଣାମେଣ୍ଟ ପାଇଁ ରେଟିଂ ବି ବଢ଼ିବ ଏବଂ ଆଗକୁ ବି ଭଲ ରେଟିଂ ଟୁର୍ଣ୍ଣାମେଣ୍ଟ ହେବ ବୋଲି ଆଶା ଅଛି। ଟୋଟାଲ ବଲାଙ୍ଗୀରରେ ଆମ ଟାଉନରେ ଖାଲି 40ଟା ପ୍ଲେୟାର ଜଏନ୍ କରିଛନ୍ତି, ଆଉ ବାହାରୁ ଡିଷ୍ଟ୍ରିକ୍ଟ, ଟୋଟାଲ ଡିଷ୍ଟ୍ରିକ୍ଟରୁ 60, ପାଖାପାଖି 60 ପ୍ଲେୟାର ଜଏନ୍ କରିଛନ୍ତି ଖାଲି ଏ ରେଟିଂ ପାଇବା ପାଇଁ। ମାନେ ଆଉ ଏ ରେଟିଂ କରିବା ମେନ୍ ଉଦ୍ଦେଶ୍ୟ ହେଲା, ଆମେ ବହୁତ କଷ୍ଟ କରି ରେଟିଂ ପାଇବା ପାଇଁ ବହୁତ ବାହାରକୁ ଖେଳି ଯାଉଥିଲୁ, ପଇସା ଖର୍ଚ୍ଚ ବି ବହୁତ ହୁଏ। ତେଣୁ ଆମ ବଲାଙ୍ଗୀର ଡିଷ୍ଟ୍ରିକ୍ଟବାସୀ ପ୍ଲେୟାର ଗୁଡ଼ାକ ଚେସ୍ ରେଟିଂ ପାଇବେ ବୋଲି ଏଇ ଟୁର୍ଣ୍ଣାମେଣ୍ଟ ମୁଁ ଆୟୋଜନ କରିଛି। ତୁଷରା ୟୁଥ୍ ଆକ୍ସନ କମିଟି ତରଫୁ ତୁଷରା ଠାନେ ପହଲା ତୋଷାଳୀ ମହୋତ୍ସବ ହେଇଛେ। ଗଲା କାଏଲ ସକାଲୁ ସାଂସ୍କୃତିକ ଶୋଭାଯାତ୍ରା ଅନୁଷ୍ଠିତ ହେଇଥିଲା। ତେହେରୁ ବେଲବୁଡ଼ା ଆୟୋଜିତ ସଭାନେ ଆଗ୍ରର ଏମପି କଲିକେଶ ନାରାୟଣ ସିଂଦେଓ, ଲୋଇସିଂହା ଏମଏଲଏ ମୁକେଶ ମହାଲିଙ୍ଗ, ଆଗ୍ରର ଏମଏଲଏ ସୁରେନ୍ଦ୍ର ସିଂ ଭୋଇ କୁନୁଆ ହେଇକରି ଯୋଗ ଦେଇଥିଲେ। ସଭା ଉତ୍ତାରୁ ଅନୁଷ୍ଠିତ ହେଇଥିଲା ସାଂସ୍କୃତିକ କାର୍ଯ୍ୟକ୍ରମ। ଜୟପୁର କଳାକେନ୍ଦ୍ରର ଢେମସା ନାଚ, ମୟୂରଭଞ୍ଜର ଛଉ ନାଚ, ବଲାଙ୍ଗୀର ଢୋଲ ମୁହୁରୀ କଳା ପରିଷଦ, କୃଷ୍ଣପ୍ରିୟା କଳା ପରିଷଦ ମେତାର ଭିନ୍ ଭିନ୍ ଅନୁଷ୍ଠାନ ତରଫୁ ସାଂସ୍କୃତିକ କାର୍ଯ୍ୟକ୍ରମମାନେ ହେଇଥିଲା।